ଆଜି ହେଉଛେ ବହୁତ ଖୁସି ଦିନ ଆଜ୍ଞା। ଆଏଜ୍ ମା ମାନଙ୍କର ଆକାଉଣ୍ଟକେ 5000 ଟଙ୍କା ଲେଖା ଆସ୍ବା। ଆଉ ସେ ଭିତରେ ବହୁତ ମା ମାନେ ବି ଚିନ୍ତା ନେ ଅଛନ୍। କାଁଥିର୍ ଲାଗି ବେଲେ ତାଙ୍କର୍ ଆକାଉଣ୍ଟକେ ପଇସା ଆସ୍ବା କି ନାଇଁ, ତାଙ୍କର୍ ପାସ୍କେ SMS ବି ନାଇଁ ଆସ୍ବା ତେ। ସେଥିର୍ ଲାଗି ସେମାନେ ବହୁତ ଚିନ୍ତା ନେ ଅଛନ୍। ସରକାର୍ ଯେତେ ବୁଝାଲେ ବି ସେମାନେ, ସେ ଲୋକମାନେ ସେ କଥାକେ ବୁଝି ନାଇଁ ପାରବାର୍। ସତ୍ କଥା ଦେଖମୁ ବେଲେ ଆଜ୍ଞା, କେତେ ଲୋକର୍ ଆକାଉଣ୍ଟକେ SMS ବି ଆସିଛେ, ଅଧା ଲୋକର୍ ନିକି SMS ବି ନାଇଁ ଆସ୍ବାର୍ ତେ। ଆଉ ଦେଖୁନ୍, ଯେନ୍ ମା ମାନେ 12 ତାରିଖ ଆଘରୁ ଆବେଦନ କରିଛନ୍, ତାକର୍ KYC pending ବି ଅଛି। ଆଉ ଯଦି ଆପଣମାନେ ବି ପହିଲା କରି ଆମର୍ ଚ୍ୟାନେଲ୍କେ ଆଇଛନ୍, ତ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। କାଁଥିର୍ ଲାଗି ବେଲେ ଯାହା ବି ଆମେ ସଠିକ୍ ଅପଡେଟ୍ ମାନେ ଦେମୁ, ଆପଣମାନେ ପହିଲା କରି ଦେଖିପାରବେ। ଆଉ ଗୁଟେ କଥା ଆଜ୍ଞା, ଆପଣମାନେ ସମସ୍ତେ ଜାନିଛନ୍ କି ଆମେ କେଭେ ବି ଫେକ୍ ଅପଡେଟ୍, ମାନେ ଫେକ୍ ନ୍ୟୁଜ୍ କେଭେ ଆମେ ଅପଡେଟ୍ ନାଇଁ କରୁ, ସବୁବେଲେ ଆମେ ସଠିକ୍ ମାନେ ଅପଡେଟ୍ ଦେଇଥିସୁଁ। ଇଟା ତ ଆପଣମାନେ ନିହାତି ଜାନିଛନ୍। ତ ପହିଲା ପ୍ରଶ୍ନ ଉଠୁଛେ, ଯେନ୍ ମାନଙ୍କର SMS ନାଇଁ ଆସବାର୍ ତେ ସେମାନଙ୍କୁ ଗୁଟେ ବହୁତ ଚିନ୍ତାରେ ଅଛନ୍ ସେମାନେ। ତ ସେମାନଙ୍କର ପଇସା ଆସବା କି ନାଇଁ ବୋଲି। ତ ଦେଖୁନ୍, ସରକାର ଯେହେତୁ କହିଦେଇଛନ୍ ଆପଣମାନଙ୍କୁ, ନିହାତି ଭାବେ ପଇସା ମିଲବା, SMS ଆସୁ କି ନି ଆସୁ। SMS ଟା ଏଇଥିର୍ ଲାଗି ଆସିଛେ କି କେବଳ ଟ୍ରୋଲ୍ କରବାର୍ ଲାଗି, ଯେନ୍ଟା କି ତାଙ୍କର ସଫ୍ଟୱେୟାର ଚେକ୍ କରାଗଲା। ତ ଇନେ କୌଣସି ମା ମାନଙ୍କୁ ଟେନସନ୍ ନେବାର୍ ନାଇଁ ନ। କାଁଥି ବେଲେ ଆପଣମାନଙ୍କ ଡକୁମେଣ୍ଟ ଯଦି ଠିକ୍ ଠାକ୍ ଅଛେ, ଭେରିଫାଏ ହେଇଛେ, ତ ନିହାତି ଆପଣମାନେ ପଇସା ପାଇପାରବେ। ଆଉ ଦେଖୁନ୍ ଆଜ୍ଞା, ଯେନ୍ ମାନେ 12 ତାରିଖ ପରେ ଆପ୍ଲାଏ କରିଛନ୍, ସେନ୍ ମାନଙ୍କର KYC pending ଥିଲା। ଆଉ ଆଜି ସନ୍ଧ୍ୟା ଭିତରେ ଇମ୍ପ୍ରୁଭ୍ ହେବା, ଯେନ୍ ମାନଙ୍କରଟା ଭେରିଫାଏ ହେଇଛି। ଆଉ ସେମାନେ ଆଜ୍ଞା ଆଏଜ୍ ପଇସା ପାଇପାରବେ। ଯେନ୍ ମାନଙ୍କରଟା ଆଏଜ୍ ଭେରିଫାଏ ନାଇଁ ହେଇପାରୁଛେ, ଆସନ୍ତା କାଲି 18 ତାରିଖ ଦିନ ସେମାନେ ପଇସା ପାଇପାରବେ ଆଜ୍ଞା। ଇଟା ଗୁଟେ ବି କନଫର୍ମ ଲେଖି ରଖୁନ୍। କିନ୍ତୁ ଇ ଜାଗାନେ ମୁଇଁ କହି ରଖୁଛେଁ, ଆପଣମାନେ ଇ ଜାଗାନେ କୌଣସି ପ୍ରକାର ବ୍ୟସ୍ତ ହେବାର୍ ନାଇଁନ। ଆଜି ହେଉଛେ 17 ତାରିଖ, ଯାହାକି ଆଏଜ୍ ପଇସା ବି ଆସ୍ବା ଆପଣମାନଙ୍କର ଆକାଉଣ୍ଟକେ। ମୋଦି ସରକାର ବି ଆସୁଛନ୍ ଆମର୍ ଓଡ଼ିଶାକେ। ଆର୍ ସେ ସମୟ ଭିତରେ ଆପଣମାନେ ଯେନ୍ ମାନେ ଆବେଦନ କରିଛନ୍, ଆଜି ଯଦି ଆବେଦନ କରବେ, ଭେରିଫାଏ ହେବା, ତ ଆସନ୍ତା 17 ତାରିଖ ଭିତରେ କିମ୍ବା 19 ତାରିଖ ତକ୍ ପଇସା ପାଇପାରବେ ଆପଣମାନେ। ଇ କଥା ବି ଆପଣମାନେ ଖାତାରେ ଲେଖି ରଖୁନ୍। ଆମେ ଯାହା ବି କହେସୁଁ, ସଠିକ୍ ଅପଡେଟ୍ ଦେସୁଁ। ଆମେ ମିଛ୍ କଥା ବିଲକୁଲ ଆମର୍ ଚ୍ୟାନେଲ୍ ମାଧ୍ୟମରେ ନାଇଁ କହୁଁ ଆପଣମାନଙ୍କୁ। ଆମେ ସବୁବେଲେ ସଠିକ୍ ସଠିକ୍ ଅପଡେଟ୍ ଦେଇଥିସୁଁ ଆଜ୍ଞା। ଆଉ ଗୁଟେ ଆଜ୍ଞା, ଇ ପଇସାଟା ଯେନ୍ ପଠାଯିବା ସୁଭଦ୍ରା ଯୋଜନାର, ତ କେନ୍ଥେ ପଠାଯିବା? ତ ଇଟା DBT ମାଧ୍ୟମରେ ପଠାଯିବା ଆଜ୍ଞା। DBର ଅର୍ଥ କାଣା ଆଜ୍ଞା? DBTର ଅର୍ଥ ହେଉଛେ direct benefit to transfer, direct benefit to transfer, ଯାହାଦ୍ୱାରା କି ସିଧାସଳଖ ଆପଣମାନେ ଯେନ୍ ବ୍ୟାଙ୍କରେ DBT ଥିବା ବ୍ୟାଙ୍କରେ ଆପଣମାନଙ୍କର ପଇସା ଆସ୍ବା। ଉଦାହରଣ ସ୍ୱରୂପ ମୁଇଁ କହି ଦେଖୁଛେଁ ଆପଣମାନଙ୍କୁ, ଆପଣମାନେ ଯଦି ତିନିଟା ଚାରିଟା ବି ବ୍ୟାଙ୍କରେ ଆକାଉଣ୍ଟ ଖୁଲିଛନ୍, ଯଦି କାନାଡ଼ା ବ୍ୟାଙ୍କରେ ଗୁଟେ ଖୁଲେଇଛନ୍, ପଞ୍ଜାବ ବ୍ୟାଙ୍କରେ ଗୁଟେ ଖୁଲେଇଛନ୍, SBI ବ୍ୟାଙ୍କରେ ଖାତା ଖୁଲେଇଛନ୍, ତ ଆପଣମାନଙ୍କର ଯେନ୍ ବ୍ୟାଙ୍କରେ ଖାତା ତିନିଟା ଚାରିଟା ବ୍ୟାଙ୍କ ବି ଥାଉ, କିନ୍ତୁ ଯଦି ଆପଣମାନଙ୍କର ଯେନ୍ ଖାତା DBT bank ଲିଙ୍କରେ ଅଛି, ଆକ୍ଟିଭ ଅଛି, ତ ଆପଣମାନଙ୍କର ପଇସା ଆସ୍ବା। ଇ କଥାଟା ଆପଣମାନେ ନିହାତି ଜାଣିଥିବେ ଆଜ୍ଞା। ତେଣୁ ସବୁବେଲେ ସରକାର ପଠାସନ୍ ଆଧାର ଏନେବିଲିଟି ଟୁ ସିଷ୍ଟମ୍, ଯାହାଦ୍ୱାରା କି ଜଣେ ଆଧାର କାର୍ଡ ଦ୍ୱାରା ପଇସା ପଠାଲେ ସିଧାସଳଖ ଯେନ୍ ବ୍ୟାଙ୍କରେ DBTଟା ଆକ୍ଟିଭ ଥିବା, ସେ ବ୍ୟାଙ୍କରେ ଆପଣମାନେ ସିଧାସଳଖ 24 ଘଣ୍ଟା ଭିତରେ ଆପଣମାନଙ୍କର ଆକାଉଣ୍ଟକେ କ୍ରେଡିଟ୍ ହେଇପାରସି। ମନେ କରୁନ୍, ଆପଣମାନେ ଯଦି ଚାରିଟା ପାଞ୍ଚଟା ବ୍ୟାଙ୍କ ଆକାଉଣ୍ଟ ଅଛେ କିମ୍ବା ଆପଣ ଆବେଦନ ଟାଇମ୍ନେ ଅଲଗା ବ୍ୟାଙ୍କ ଦେଇଥିବେ କିମ୍ବା କିନ୍ତୁ ପଇସା ଆସ୍ବା ଅଲଗା ବ୍ୟାଙ୍କକେ, କାଁ କରି ଅଲଗା ବ୍ୟାଙ୍କକେ ପଇସା ଆସ୍ବା ଆଜ୍ଞା? ଆପଣ ଦେଖୁନ୍, ଆପଣ ଯେନ୍ ବ୍ୟାଙ୍କକେ, ମାନେ ବ୍ୟାଙ୍କ ଆକାଉଣ୍ଟ ଦେଇଥିବେ, ସେ ବ୍ୟାଙ୍କ ଆକାଉଣ୍ଟରେ ଆପଣମାନଙ୍କର DBT ଥାଇପାରେ। ସେଥିର୍ ଲାଗି ବୋଲି ଆପଣମାନେ ଅଲଗା ଆକାଉଣ୍ଟ ଦେଲେ ବି ଅଲଗା ଆକାଉଣ୍ଟରେ ପଇସା ଆସିପାରେ। ତ ଇଟାକେ ନେଇକରି ଟେନସନ୍ ନେବାର୍ କିଛି ନାଇଁନ। ଯେନ୍ ପ୍ରଶ୍ନଟା ଉଠିଛେ, ଇ ପଇସାଟା କେତେ ବଜେକେ ମିଲବା? ଆଏଜ୍ ସନ୍ଧ୍ୟା 5 ବଜେକେ ଟ୍ରାନ୍ସଫର୍ ହେବା ଆଜ୍ଞା। ଆଉ ଆକାଉଣ୍ଟକେ ଆସ୍ବାର୍ ଲାଗି ହେବା 6ରୁ 7 ବଜେ ଭିତରେ ଆପଣମାନଙ୍କର ଆକାଉଣ୍ଟକେ ପଇସା ଆସ୍ବା, ଇଟା ବି ମନେ ରଖିଥାଉନ୍। କିନ୍ତୁ 10% ଲୋକମାନଙ୍କର ଆକାଉଣ୍ଟକେ ପଇସା ଆସ୍ବା ଆଜ୍ଞା, ସମସ୍ତଙ୍କର ଆକାଉଣ୍ଟକେ ପଇସା ନାଇଁ ଆସି। ଯେନ୍ ମା ମାନେ ପୋଷ୍ଟ ଅଫିସନେ ଆକାଉଣ୍ଟ ଖୁଲିଛନ୍, ତାକର୍ ଆକାଉଣ୍ଟକେ କାଏଲ୍ 10 ବଜେକେ ପଇସା ପଡ଼ବା ଆଜ୍ଞା। ଇ କଥା ବି ମନେ ରଖିଥାଉନ୍ ଆଜ୍ଞା, ବୁଝି ପାରଲେ? ଆଏଜ୍ ମାତ୍ର ମାନେ 10% ମା ମାନଙ୍କର ଆକାଉଣ୍ଟକେ ପଇସା ଆସ୍ବା। ଆଉ ଯେନ୍ 90% ମା ରହିଲେ, ସେମାନଙ୍କର ଆଜ୍ଞା କାଏଲ୍, ଆସନ୍ତା କାଲି 10 ବଜେନୁ 2 ବଜେ ଭିତରେ ତାକର୍ ଆକାଉଣ୍ଟକେ ପଇସାଟା କ୍ଲିୟର ହେବା। ଆଗରୁ ମୁଇଁ ଆପଣମାନଙ୍କୁ ଟାଇମ୍ ସେଟ୍ କରି କହିଦଉଛେ ଆଜ୍ଞା, କୌଣସି ୟୁଟ୍ୟୁବର ବି ଆପଣମାନଙ୍କୁ ଟାଇମ୍ ସେଟ୍ କରି ନାଇଁ କହିପାରେ। ତ ଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ମାନେ ଅପଡେଟ୍ଟେ। ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ଭିଡ଼ିଓଟା, ତ ଲାଇକ୍, କମେଣ୍ଟ, ସେୟାର ଓ ସବସ୍କ୍ରାଇବ୍ କରୁ। ଜୁହାର, ଧନ୍ୟବାଦ।